Hello friend, welcome back to our new vlog. ସବେ କେନ୍ତା ଅଛ? I Hope କି ସବୁ ଭଲ୍ ଥିବ। ତ ଭଲସେ ଥନ୍, ଆଉ ମୁଇଁ ବି ଭଲସେ ଅଛି। ଆଜି ମୁଇଁ ବହୁତ ସକାଲୁ ଜଲ୍ଦି ଉଠଲି ନା। ଆଉ ଚାଲ ଆଜିର ପାଗ୍ ବି ଦେଖବ। ଆଜିର ପାଗ୍ ବି ତ ବହୁତ ହି ସୁନ୍ଦର ଅଛି। ଦେଖ, ଆଜିର ପାଗ୍ ବି ବହୁତ ବାଦଲିଆ ପାଗ୍, ବହୁତ ହି ସୁନ୍ଦର ଅଛି। ଗାଇସ୍, ମୁଇଁ ଆପଣମାନକେ ଯେନ୍ କହିଥିଲି ଆମର୍ ଗାଁରେ ଯାତ୍ରାଟେ ହେବା, ଆଜି ସେ ଯାତ୍ରା ଆମେ କାଠ ଆନି ଯିବୁ। ଆଉ ଜଙ୍ଗଲକେ କାଠ ଆନି ଯିବୁ ବୋଇଲେ ଯେନ୍ କାଠରେ ଆମେ କାଣା କରବୁ, ଯେନ୍ଟା କି ନିଆଁ ଲଗେଇ କରି ଯେନ୍ ଝାମି ଯାତ୍ରା ହେବା, ନିଆଁ ମଣ୍ଡା ଯାତ୍ରା, ସେଟାର୍ ଲାଗି ଆମେ ଯିବୁ ଆଜି କାଠ ଆନି। ତ ଚାଲ, ଆଜି କେତେ ଲୋକ୍ ଯାଉଛନ୍ କାଣା ମୁଇଁ ଆପଣମାନକେ ଦେଖେଇମି। ଆଉ ଚାଲ ଯିମା, ଆପଣମାନେ ଭିଡ଼ିଓ ଲାଷ୍ଟ ଯାଏଁ ଦେଖ। ଯିମା, କେତେ ଲୋକ୍ ଯାଉଛନ୍ କାଣା ମୁଇଁ ଆପଣମାନକେ ଦେଖେଇମି। ଆଉ ତ ଦେଖଲ କାଣା, ପାଗ୍ ବହୁତ ସୁନ୍ଦର ଅଛି। ଚାଲ ଯିମା। ଲୋକମାନେ ବାହାରିଥିବେ ନା, ମୁଇଁ ତ ଘରେ ଅଛି, ନାଇଁ ଯିବାର୍ ତା ବାହାର ଆଡ଼େ। ଚାଲ ଯିମା, ଦେଖମା ଲୋକମାନେ ବାହାରିଲେନି କି ନାଇଁ। ଦେଖ, ଘରୁ ବାହାରିଲି ଆଉ ଲୋକମାନେ ବି ସବୁ ବାହାରିଲେ ନା, ଆଉ ଟିକେ ପରେ କାଠ ଆନି ଯିବାର୍ ଲାଗି ବାହାରବୁ। ଆଉ ଦେଖ, ପଛଆଡ଼େ ଅଛନ୍ ସବୁ ଲୋକ୍ ରେଡ଼ି ହେଇକିନା। ଚାଲ ପାଖକେ ଯିମା ଆଉ ଦେଖମା। ଇଆଡ଼େ ଦେଖ, ଶିବ ଭାରତ, ସେମାନେ ବି ଯିମେ, ଆମେ ବି ଯିମା। ଆଉ ଫାଇନାଲି ସବୁ ଲୋକ୍ ବସଲେ ନା। ଦେଖ, ପଛଆଡ଼େ ଡାଲାରେ ସବୁ। ମୁନ୍ ବସିଛୁ, ପଛଆଡ଼େ ଟୁଟୁ, ଆଉ ସିଆଡ଼େ ଭାରତ ଆଉ ଶିବ ଅଛନ୍। ଓଆଡ଼େ ଦେଖ, ଏଇଟା ଆମ ଡ୍ରାଇଭରଟା, ଆଉ ସିଆଡ଼େ ସୁନୀଲଟା। ବାକି ସବୁ ଲୋକ୍ ଡାଲାରେ ବସିଛନ୍, ଆଉ ଆମେ ଏତେ ଲୋକ୍ ଦେଖ, ଏଇଟା ଆମେ ମୁଣ୍ଡ ଘରେ ବସିଛୁ। ଆଉ ଚାଲ ଯିମା। ଗାଇସ୍, ଆର୍ ଗୋଟେ ଗାଡ଼ି ଆସଲା ନା, ପହଞ୍ଚିଲେ ନା, ଆଉ ଗୋଟେ ଟ୍ରାକ୍ଟର। ସେ ତାରପଟା ଲୋକମାନେ ଆସଲା ନା, ଗାଡ଼ି ବି ଷ୍ଟାର୍ଟ ହେଲା। ନା, ଚାଲ। ଗାଇସ୍, ଏବେ ଆମେ ଫାଇନାଲି ବଞ୍ଜାରୀ ପାଖକୁ ପହଞ୍ଚିଲୁ। ଆଉ ଏବେ ଟିକେ ପୂଜା ପାଠ କରାହେବା। ଆଉ ପୂଜା ପାଠ କରବା ଲୋକମାନେ ଇଆଡ଼େ ଗଲେନି। ଆଉ ଚାଲ, ଆପଣମାନଙ୍କୁ ମୁଇଁ ଦେଖଉଛି ଆମର ଗାଁର ବଞ୍ଜାରୀ ମନ୍ଦିର କେନ୍ତା ଅଛି। ଆଉ ସିଆଡ଼େ ଅଛି ବଞ୍ଜାରୀ ମନ୍ଦିର। ଦେଖ, ଇଆଡ଼େ ପୂଜା ଚାଲିଛି। ଆଉ ଏଇଟା ହଉଛି ବଞ୍ଜାରୀ ମନ୍ଦିର। ଆଉ ଦେଖ, ଏଇଟା ହଉଛି ବଞ୍ଜାରୀ ଘାଟି। ଆଉ ବାକି ଦେଖ, ପୁରା ଟିମ୍ ପଛଆଡ଼େ। ଆଉ ଏଇଟା ଆମେ ଚାଲଲୁ କାଠ ଆନବାର୍ ବୋଲି, ତ ଆପଣମାନଙ୍କୁ କହିଥିଲି। ଆଉ ଦେଖ, ଇଆଡ଼େ ଗୋଟେ ଥର କାରଟେ ଜମ୍ପ ହେଇଥିଲା ପୁରା ତଲକେ। ଦେଖ, ସେ ଜାଗା ପୁରା ପଦା ହେଇଯାଇଛି। ସେ ଜାଗାରେ କାରଟେ ପୁରା ଉଡ଼ି ଯାଇଥିଲା। ଆଉ କାଣା, ଚାଲ। ବାକି ଲୋକ୍ ସେ ଜାଗାନେ ଅଛନ୍। ଫାଇନାଲି ପୂଜା ସରଲା, ଆଉ ଚାଲ ଯିମା ଆଉ। ହାତ ଦିଖା। ଦେଖ ଗାଇସ୍, ଭୋଜି ସାମାନ। ଏ, କାଲ ହଇ। ଫାଇନାଲି ପହଞ୍ଚିଲୁ ଏବେ ଭୋଜି ସାମାନ ଉତରା। ଆଉ ଇଟା ମାନେ ସବୁ ଉତରେଇବୁ। ଆଉ ଆଗକେ ଯିବୁ। ସବୁ ଉତରେଇ ଦେବୁ, ଚାଲ। ଏ, ସବୁ ମାନେ। ଖୁବ୍ ଲୋ, ଖୋଲି ବି ନାଇଁ ଇଏ ହେଲା। ପହଞ୍ଚି ଗଲୁ, ଗାଡ଼ି ସେ ଜାଗାରେ ପାର୍କରେ ଲଗା ହେଇଛି। ଆଉ ଏଇଟା ଆମେ ସବୁ ଲୋକ ଦେଖଲ ଆଗକେ ଗଲେ ନା, ଆଉ ଆମେ ପଛକେ ଅଛୁ। ଚାଲ ଆମେ ବି ଯିମା, କେନ୍ ଜାଗାରେ କାଣା। ଆଗକେ ଗୋଟେ ଗାଁଟେ ବି ଅଛି, ସେଟା ବି ଆପଣମାନକେ ଦେଖେଇବି। କେତେ ଜଙ୍ଗଲ ଭିତରେ ବି ଲୋକମାନେ ରହୁଛନ୍। ଚାଲ ସେଟା ଆଜି ଦେଖାମା, ସେମାନେ କେନ୍ତା ରହିସନ୍, କେନ୍ତା ଘରମାନ ଟିକେ ଦେଖମା। ମୁଇଁ ତ କେବେ ଏଇ ଜଙ୍ଗଲ ଆଡ଼େ ଆମେ ତ କେବେ ନାଇଁ ଆସିଥେ, ଏଇଟା ଫାର୍ଷ୍ଟ ଟାଇମ୍ ଆସିଲୁ। ଆଉ ଚାଲ ଦେଖମା କେନ୍ତା ଗାଁ ଅଛି। ତ ଗାଇସ୍, ଚାଲ ଏବେ ଆମେ ଯେନ୍ ଗାଁର କଥା କହୁଥିଲି, ସେ ଗାଁକେ ଯିମା। ଆଉ ଏମାନେ କେତେ ଡହର ଭିତରେ ରହୁଛନ୍, ସେଟା ଆପଣମାନକେ ଦେଖେଇବି। ଆଉ ଗାଇସ୍, ଇ ଜାଗାରେ ତ ନେଟୱାର୍କ ବି ନାଇଁ ପାଇବାର୍, କେନ୍ତା ରହୁଛନ୍ କାଣା, ବହୁତ ଅସୁବିଧା ହଉଥିବା। ତ ଚାଲ ଦେଖମା, ଇ ଗାଁରେ କେତେଟା କାଣା ଘର ଅଛି, ଯିମା। ଆଉ ଇ ଗାଁର ନାଁ ହଉଛି କୁମାରବାରୁ। ଇ ନାଁ ବି ମୁଇଁ ଫାର୍ଷ୍ଟ ଟାଇମ୍ ଶୁଣୁଛି, ଆପଣମାନେ ଫାର୍ଷ୍ଟ ଟାଇମ୍ ଶୁଣିଥିବ କୁମାରବାରୁ ଗାଁର ନାଁ। ସୋ ଆମକେ ଜାମ୍ ଫଲ୍ ମିଲଲା, ଦେଖ। ଆଉ ଇଟା ହଉଛି ଜାମ୍ ଗଛ। ଆଉ ଦେଖ, ଇଟା ହଉଛି ପଡ଼ା, ଇଟା ହଉଛି ସେ ଗାଁ। ଚାଲ ସିଆଡ଼େ ଯିମା, ଫାର୍ଷ୍ଟ ଜାମ୍ ତୁଲୁ, ତାର ବାଦ ଯିମା। ଗାଇସ୍, ଦେଖ, ବହୁତ ହି ସୁନ୍ଦର। ଆଉ ଦେଖ, ସିଆଡ଼େ ସେ ଗଛ ଜଗିଛନ୍। ଆଉ ଗାଇସ୍, ଦେଖ, କେତେ ସାରା ଜାମ୍ ତୁଲଲୁ। ଆଉ ଚାଲ ଏବେ ପଡ଼ା ଦେଖମା। ଦେଖ, ଇଟା ହଉଛି ସେ ଗାଁ। କାଇଁ ଗାଁ, କାଇଁ ନା ବୋ? କାଇଁ ନା? କୁମ୍ବାରୁ। ଇଟା ହଉଛି କୁମାରବାରୁ ଗାଁ। ଦେଖ, କେତେ ସାରା ଘର ମାନେ ଅଛି ଆଉ ଗାଈ ମାନେ ବାନ୍ଧା ହେଇଛି ଦେଖ। ଆଉ ବହୁତ ସୁନ୍ଦର ଗାଁଟେ, ବାକି ପୁରା ଜଙ୍ଗଲ ମଝି ଅଛି ଦେଖ। ଇଆଡ଼େ ବି ଜଙ୍ଗଲ ଆଉ ଇଆଡ଼େ ବି ଜଙ୍ଗଲ, ପୁରା ଜଙ୍ଗଲ ମଝି, ବିନା କରେଣ୍ଟ। ଆଉ କରେଣ୍ଟ ନାଇଁ, ନାଇଁ, ଫିଲହାଲ କରେଣ୍ଟ ଲାଗଲା ନା। ଆଉ ଦେଖ, ସିଆଡ଼େ ଅଛି। ଆଉ ବାକି ଇଆଡ଼େ ଦେଖ, ସୋଲାର ମାନେ ଲାଗିଛି, ଯାହାରୁ ପାଏନ୍ ସପ୍ଲାଇ ହଉଛି। ସିଆଡ଼େ ପାଇପ୍ ମାନେ ବହୁତ ସାରା ଅଛି। ବାକି ଆର୍ କାଣା, ଇ ଗାଁରେ ଟାୱାର ତ ନାଇଁ ନା, ବିନା ନେଟୱାର୍କ ଲୋକମାନେ ରହୁଛନ୍। ବାକି ବହୁତ ହି ସୁନ୍ଦର ଗାଁଟେ, ଡଙ୍ଗର ମଝି ନେ ଅଛି। ଓ ଯାଇତି, କାଣା କାଣା ବୁନସ ହୋ? ଟିକେ କହିଦିଅ, କାଣା କାଣା ବୁନସ ଯେ ତମର ଇ ଜଙ୍ଗଲରେ? ଚାଷ୍, ଚାଷ୍। ଚାଷ୍ କାଣା କାଣା କରସ ବୋଲଛି? ମୁଣ୍ଡିଆ। ହଁ, ଆରି? କସଲା। ହଁ। ଆହୁରି କାନ୍ଦୁଲ, ହଁ। ଦୁନୁ। ହଁ। ଆଉ ଗାଇସ୍ ଦେଖ, ଇଟା ହଉଛି ଛତି, ବାଞ୍ଜି ଛତି, ଇଟାକେ ଖାଇସନ୍। ଆଉ ଦେଖ, ଏନ୍ତି ଛତି ଦେଖିଥିଲ କି, ଟିକେ କମେଣ୍ଟ କରବ। ଆଉ ଗାଇସ୍ ଦେଖ, ବହୁତ ହି ସୁନ୍ଦର ଗାଁଟେ। ଆଉ କାଣା, ଏତେ ଜଙ୍ଗଲ ଭିତରେ ବି ଲୋକମାନେ ରହିସନ୍, ଆମେ ନାଇଁ ଜାନିଥାଇ। ଆଉ ଫିଲହାଲ ଆଜି ଆମେ ଆସଲୁ ଇଆଡ଼େ। ଆଉ ଦେଖ, ପଛଆଡ଼େ ସେ ଗାଁ, ଆଉ ଇଟା ଆମେ ଚାଲଲୁ। ଆଉ ଦେଖ, ଇ ଭାଇ ଇଆଡ଼େ ଜାମ୍ ଧରିଛନ୍, ସେମାନକେ ଦେବୁ, ଯେତେ ବି ଆସିଛନ୍ ଆମର ସାଙ୍ଗେ, ଆମର ଟିମ୍ ପିଲାମାନକେ ସବକେ ଦେବୁ। ଆଉ ଫିଲହାଲ ବର୍ଷା ବି ଆସଲା ନା, ଆଉ ଦେଖ ସିଆଡ଼େ ବର୍ଷା ଷ୍ଟାର୍ଟ ହେଇଗଲା। ଇଆଡ଼େ ଆସବା ନାଇଁ, ସିଆଡ଼େ ଆସୁଛି। ଆଉ ମୋର୍ ହାତେ ଦେଖ, ଚାଲ ଯିମା ସେମାନଙ୍କର ପାଖେ। ଆମେ ସେ ଜାଗାରୁ ପଲେଇ ଆସଲୁ। ଆଉ ଦେଖ, ବର୍ଷା ଆସଲା ଏନି ଗାଡ଼ିରେ ଲୁକିଛୁ। ଆଉ ଇଟା ଉଦବନା ନା, ଆଉ ଭାରତ, କାମେ ଆଉ ଟୁଟୁ, ଆମେ ଗାଡ଼ିରେ ଲୁକିଛୁ। ଆଉ ବହୁତ ସାରା ବର୍ଷା ହଉଛି, ବାକି ଲୋକ୍ ସେ ଆଡ଼େ ଅଛନ୍। ଆଉ ଚାଲ, ବର୍ଷା ଛାଡ଼ଲେ ଯିମା ଆଉ। ଏ, ଆନ୍ ତ, ସୁଜିତ, ଆନ୍। ଶିଖେଇ ଦେବି, ଆନ୍। ଆନ୍, ଆନ୍। ସେଟା ହେଇଥିଲେ ହେବା ନାଇଁ। ଧରି ଦେ, ଧର। प्याज, प्याज, 80 रुपया किलो। तेरा घर इसमें चला जाएगा। ସେ ଜାଗାରେ ଗାଡ଼ି ଆସବାର୍ ନାଇଁ, ଆଗାଡ଼େ ଦେଖ, ସେ ଜାଗାରେ ଲଟକି ଯାଇଛି ଗାଡ଼ି। ଆଉ ଫିଲହାଲ ମୁଇଁ ଆଗକେ ପଲେଇ ଆସଲି, ଆର୍ ଟିକେ ପରେ ଆମେ ସିଆଡ଼େ ଭୁଜି ବି ରାନ୍ଧା ହଉଛି, ଆଉ ଟିକେ ପରେ ହେଇଯିବା ନା ଭୁଜି, ସିଆଡ଼େ ଖାଇମା ଆଉ ଘରକେ ଯିମା। ଦେଖଲ, ଗାଡ଼ି ମାନେ ସବୁ ସେ ଲୋଡ଼ ହେଇଛି, ତ ଗାଡ଼ି ନାଇଁ ଚଗବାର୍, ସେଟା ହଉଛି ଫୋର୍ ହ୍ୱିଲର୍ ଗାଡ଼ି, ସେଟା ନାଇଁ ଚଗବାର୍ ବୋଲେ ଆଉ ସେ ବାଲା କାଇଁ ଚଗବାର୍। ଚାલો ଦେଖୁଁ କାଣା ହଉଛି ଯେ। ବର୍ଷା ବି ଷ୍ଟାର୍ଟ ହେଇଗଲାନେ, ଆଉ ଆମେ ଇ ଜାଗାନେ ବସିକରି ଦେଖୁଛୁ, ଗାଡ଼ି ତ ଆଗକେ ନାଇଁ ବଢ଼ବାର୍, ଆଉ ସବୁ ଲୋକ୍ ଦେଖୁଛନ୍ ବସିକିନା, ବର୍ଷା ଷ୍ଟାର୍ଟ ହେଇଗଲା ଦେଖ। ମାନେ ଖାଉ ତ କିଛି କାମ କେ ନାଇଁ। ଏବେ ଆମେ ଭୁଜି ହେଇଗଲା, ଖାଇବାର୍ ଲାଗି ଆସଲୁ। ଆଉ ଦେଖ, ଇ ଜାଗାରେ ପାଏନ୍ ଆସୁଛି, ଆଉ ଇ ଜାଗାରେ ଗୋଡ଼ା ଧୋଇମା, ଆଉ ସେ ଦେଖ, ସିଆଡ଼େ ଖାଇ ଯାଉଛୁ। ଆଉ ଇଆଡ଼େ ଦେଖ ମୁନା, ଆଉ ଚାଲ ଗୋଡ଼ା ଧୋଇମା। ଆଉ ଦେଖ, ଇ ଜାଗାରେ ଖାନା ଦିଆ ହଉଛି। ଦେଖ, ଇ ଜାଗାରେ କେନ୍ତା ମଚା କରାହେଇଛି, ଆଉ ତଲେ ରାନ୍ଧା ହଉଥିଲା, ଆଉ ସିଆଡ଼େ ଭାତ ଦଉଛନ୍। ଆଉ ଦେଖ, ସିଆଡ଼େ ବୁଟି ମାନେ ବସିଛନ୍। ଚଲ, ଏବେ ଆମେ ବି ଖାଇମା, ବହୁତ ଭୋକ ଲାଗଲା ନା ବୋ, ସକାଳ ଠାନୁ କିଛି ବି ନାଇଁ ଖାଇବା। ଆଉ ଚଲ ଖାଇମା। ତ ଗାଇସ୍, ଖାଇ ଖୁଆ ସାରଲୁ, ଆଉ ଏବେ ଖାଲି ଘରକେ ଯିବାର ବାକି। ବାକି ଚାଲ ଦେଖଲ, ସେ ଜାଗାନେ ଖାଇଲୁ, କେନ୍ତା ମଚାଟେ ବନା ହେଇଥିଲା, ସେ ଜାଗାରେ ଖାଇଲୁ, ଆଉ ବାକି ଲୋକ୍ ଖାଉଛନ୍ ତ। ଆଉ ଯିମା ଚାଲ, ସିଧା ଗାଡ଼ି ନେ ଭେଟମା, ଆଉ ଘରକେ ଯିମା। ଚାଲ। ଗାଡ଼ି ନେ ବସଲି, ଆଉ ବାକି ଲୋକ୍ ଖାଉଛନ୍, ସେମାନେ ଖାଇସାରଲେ ଘରକେ ଯିମା। ତ ଆପଣମାନେ ଭିଡ଼ିଓ ଲାଷ୍ଟ ଯାଏଁ ଦେଖୁନ୍, ଆଉ ବହୁତ ସାରା କାମ ଅଛି ତ। ପାନି ବେଲେ କେଡ଼େ କାକୁରତିଆ, ଦେଖିବାକୁ ଗଲେ ଆମ ଦର୍ଶକ ଦର୍ଶିକା। ତ ଗାଇସ୍, ବହୁତ ଦୁଃଖର କଥା, ଆମର୍ ଗାଡ଼ି ବାଟେ ନେ ପଲଟି ହେଇଗଲା, ଆଉ ଖାଲି ଟର୍ଲି ପଲଟି ହେଇଛି। ତ ଚାଲ ଦେଖୁନ୍। ତମକେ କହିଲୁ ଆଡ଼େ ଉତର, ଉତର ବୋଲି କରି। ଏ ଦେ, ବୁଡ଼ା, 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 ବୁଡ଼ା। ଏ, ବାଇକ୍ ନ ବୁଡ଼ା। ଏ, ସିମ୍, ସିମ୍ ଲାଗି ଦେ। ସିମ୍ ଲାଗି। ଏମନ ତ କହୁଛି ବାରମ୍ବାର, ଉପରେ ଗାଡ଼ି। ଆଉ ଗାଇସ୍, ଦେଖଲ, ସେ ଜାଗାନେ ଟର୍ଲିଟା ପୁରା ପଲଟି ହେଇଗଲା, ଆଉ ଆମେ ଚାଲି ଚାଲି ପଲେଇ ଆସିଲୁ। ବାକି ଇ ଜାଗାନେ ବସିଛୁ, ବାକି ସେ ଆଡ଼େ ଲୋଡ୍ କରୁଥିଲେ କାଠ ମାନେ। ଆଉ ଦେଖ, ଇଆଡ଼େ ଶିବୁ, ମୁଇଁ, ଲିପନ ଆଉ ସିଆଡ଼େ ଭାରତ ବସିଛୁ ଇ ଜାଗାନେ। ଆଉ ଆଗକେ ଟିକେ ଗଲେ ଆପଣମାନକେ ଦେଖେଇବି, ଯେନ୍ ଜାଗାନେ କୁମଖାଲ ଆଉ ଇଆଡ଼େ ପାଖର ଆଖର ଲୋକମାନେ ନେଟ୍ ଚଲେଇସନ୍, ସେ ଜାଗା ଦେଖେଇବି। ବାକି ତ ଫିଲହାଲ ନେଟୱାର୍କ ନାଇଁ ଆଇବାର୍। ଆଗକେ ଯିମା, ଦେଖମା କେନ୍ ଜାଗାରେ ନେଟ୍ ଚଲେଇସନ୍ ଯେ। ଗାଇସ୍, ମୋର୍ ପଛଆଡ଼େ ଦେଖ, ଯେନ୍ ଶିଲ୍‌ଟା ଦିଶୁଛି, ସେଟା କୁମଖାଲ ଲୋକମାନେ ସେ ଜାଗାରେ ନେଟ୍ ଚଲେଇସନ୍। ଆଉ ବାକି ବର୍ଷା ବହୁତ ହେଲା ନା, ଦେଖ, ଆମେ ଏଇ ଜାଗାନେ ଲୁକିଛୁ। ଆଉ ଗାଡ଼ି ବି ଆସଲା ନା, ଚାଲ ଯିମା। ତ ଗାଇସ୍, ଆମେ ଘରକେ ପଲାଇ ଆସିଥିଲୁ, ବହୁତ ସାରା ବର୍ଷା ହେଇଥିଲା, ତ ବର୍ଷାରେ ମୋବାଇଲ ନାଇଁ କାଢ଼ିନା, ଆଉ ଆପଣମାନକେ ଭିଡ଼ିଓ ବି ନାଇଁ ଦେଖେଇନା। I Hope guys, ଆଜିର ଭିଡ଼ିଓ ଆପଣମାନକେ ଭଲ ଲାଗିଥିବା। ଭଲ ଲାଗିଛି ବୋଲେ ଲାଇକ୍ କରବ, ସେୟାର କରବ, ଆଉ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବ। ତ ମିଲବା ଆର୍ ଗୋଟେ ନୂଆ ଭିଡ଼ିଓରେ କେ ନୂଆ ଜାଗାରେ। ତ ବାଏ, ସିଧା ଯାତ୍ରା ଭିଡ଼ିଓରେ ଭେଟମା ବୋ। ବାଏ।